ଜୁହାର, ଜୟ ମା ସମଲେଇ। ୱେଲକମ୍ ମୋର ଗୁଟେ ନୂଆ ମିନି ବ୍ଲଗ୍‌ରେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇଟା ଆଜ୍ ଆମେ ବାହାରି ଗଲୁ କୁଇଲି ଗୁଗର୍ ନାମ ଦେଖି, ଯେନ୍ଟା କି ମଗଶିର ମାସର ଚତୁର୍ଦ୍ଦଶୀରେ ହେସି, କୋଉ ସବୁ ବର୍ଷ ହିଁ ହେସି, ଯେନ୍ଟା କି ହରିଓମ ଗୁରୁର। ଯେନ୍ମାନେ ସେ ଦୀକ୍ଷା ନେଇଛନ୍, ସେମାନେ ତ ସମସ୍ତେ ଆଏସନ୍। ଏଟା ସବୁ ବର୍ଷ ହେସି କ, ଆମେ ତ ଏନ୍ତା କେନ୍ସି ବର୍ଷ ନି ଯାଇ, ଏଟା ଏଇ ପହେଲା ବର୍ଷ ଯାଇଥିଲୁ, ଦେଖି ଆସ୍ମା ଯାଉଁ କହେଲୁ, ଆଜକା ଯାଇଥିଲୁ ଯେ ବହୁତ ହିଁ ଭଲ୍ ଲାଗୁଥିଲା। କେତେ ଭିଡ଼୍, ସମସ୍ତେ ସବୁ ବର୍ଷ ଆସୁଥିବେ ଜାନିଛନ୍, ସେଥିର୍ଲାଗି ବହୁତ ଭିଡ଼୍। ଆଉ ଚାଲୁନ୍ ଦେଖମା କେନ୍ତା କାଣା କରୁଛନ୍ ନାମ୍ ଯେ। ଆଉ ଦେଖୁନ୍, ଏଟା ପହଞ୍ଚି ଗଲୁ। ଏଟା ସେ ଗୁରୁ। ତାର୍ପରେ ଫେର୍ ଇଟା ଆମେ ନାମ୍ ଦେଖି ସାରଲୁ, ଏଇଟା ଇଆଡ଼େ ଭୋଗ୍ ଦଉଥିଲେ, ପଲେଇ ଆସିଲୁ ଭୋଗ୍ ଖାଇବାର୍ ଲାଗି। ଆଜକା ଗୁରୁବାର ଥିଲା, କୋଉ ଏନ୍ତି ତ କିଛି କେନ୍ସି ଆଡ଼େ ଖାଇ ନି ହୁଏ, ସବୁ ସାଧା ସାଧା। ମଗଶିର ମାସ ଲାଷ୍ଟ ଗୁରୁବାର ଯେନ୍ ଥିଲା, ବେଲେ କେନ୍ସି ଆଡ଼େ ଖାଇ ନି ପାର, ସେନ୍ତି ଖାଲି ଭୋଗ୍ ଭାତ୍ ହିଁ ଖାଇ ହେବା। ଆଉ ଇନେ ଅରୁଆ ଭାତ୍, ଦାଏଲ୍, ଖଟା ଦଉଥିଲେ। ଏଇଟା ଆସିଗଲୁ ସମସ୍ତେ, ଏଇଟା ଦେଖୁନ୍ ଭୋଗ୍ ଭାତ୍ ଛିନି କରି ପାରଲୁ ବି। ତାର୍ପରେ ଏଇଟା ଫେର୍ ଖାଇ ଖୁଆ ସାଇଲୁ ଆଉ ସେ ବାଙ୍କର୍ ଆଡ଼େ ଗଲୁ। ଆଉ ମନ୍ଦିର୍ ଆଡ଼େ ବି ସବୁଆଡ଼େ ବୁଲି ବୁଲା କରି ଆସ୍ଲୁ କଲୁ, କୋଉ ତ ଏଇଟା ଆସ୍ଲୁ। ଆଉ ଇ ତଲ୍ ଆଡ଼େ ଯେନ୍ ହେନ୍ତି ସବୁବେଲେ ତ ଖୁଲା ନି ଥାଏ, ମୁଇଁ କେବେ ବି ତ ଏନ୍ତା ନି ଦେଖି ଥାଇ କହୁଁ, ଯେତେ ଥର ବି ଯାଇଥିଲି। ହେଲେ ଇନେ ବାଙ୍କର୍ ମୂର୍ତ୍ତିଟେ ବି ବସା ହେଇଛେ। ଆଉ ଏଇଟା ଆଜ୍ ନାମରେ ଖୁଲା ହେସି କି କେନ୍ତା କାଣା ଯେ କିଏ ଜାନିଛି, ହେଲେ ଏବେ ଖୁଲା ହେଇଥିଲା ଯେ ଆମେ ଯାଇଥିଲୁ। ଏଇଟା ପହଞ୍ଚି ଦର୍ଶନ କରି ସମସ୍ତେ ପହଞ୍ଚିଲୁ। ଆଉ ନାଇଁ ହେନ୍ତା ଆମେ କେବେ ବି ନି ଯାଇ, ଯେତେ ଥର ବି ଯାଇଛୁ ଇ ଜାଗା ଖୁଲା ହେଇଥିସି କେନ୍ତା ଯେ ନି ଦେଖିଥାଇ କହୁଁ। ତାର୍ପରେ ଏଇଟା ଫେର୍ ଦେଖୁଁ ତଲ୍ ଆଡ଼େ ପଲେଇ ଆସ୍ଲୁ। ଆଉ ଇନେ ଯେନ୍ ପ୍ରକାର ପାଏନ୍ ଥଣ୍ଡା ଲାଗୁଛେ ଯେ ନି କହୁଁ, ପାଏନ୍‌କେ ମାଡ଼ିଦେବ କି ପୁରା ଝଟକା ଲାଗୁଛେ ରେ ବୁଆ। ହେନ୍ତା ଯେ ଝର୍ନା ପାଏନ୍ ଯେ। ଆଉ ମାଛ୍ ମାନେ ବହୁତ ବଡ଼ ବଡ଼ ମାଛ୍ ମାନେ ଦେଖୁନ୍, ପାଏନ୍ କେନ୍ତା ସୁନ୍ଦର ଯାଉଛେ ଯେ ଦେଖିକରି ମନ୍ ଖୁସି ହେଇଯାଉଛେ। ତାର୍ପରେ ତାଙ୍କେ ଦେଖୁନ୍ ଫଟୋ ହେବାର୍ ଲାଗି ଏଇଟା ଆସିଗଲେ। ତାର୍ପରେ ଏନ୍ତା ଫଟୋ ଫୁଟା ଗୁଟେ ଗୁଟେ ଯୁଡ଼େ ଉଠାଲୁ ଆଉ ଏନ୍ତା ହିଁ ଭିଡ଼ିଓ ଥିଲା। ଆପଣମାନକେ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍‌ଟେ କରିବେ, ନୂଆ ଅଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିବେ, ନିଜର୍ ନିଜର୍ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସହିତ ସେୟାର।